ଆପଣ ଦେଖିପାରୁଥିବେ, ବର୍ତ୍ତମାନ ଗୁଟେ ଟ୍ରକ୍, ଯେନ୍ ଟ୍ରକ୍‌ରେ 560 ପ୍ୟାକେଟ୍ ଧାନ୍ ଚୋରି ହେଇଥିବାର ଅଭିଯୋଗ ଆସିଛେ। ଆଉ ଇ ଅଭିଯୋଗ ଆନିଛନ୍ ସମ୍ବଲପୁର ଗମ୍ଭୀରକଟା ଗାଁର ଶୁଭମ ସାହୁ ବୋଲି ଜଣେ ଚାଷୀ ଭାଇ। ସେ ତାଙ୍କର ଧାନ୍‌ଟା ଯେତେବେଲେ ସମ୍ବଲପୁର ନୂଆ କୁଇଲତାପାଲିରୁ ଜଗଦମ୍ବା ରାଇସ୍ ମିଲ୍‌କେ ଆସିଥିଲା, ଆଉ ସେ ସମୟାତି କିଛି ଦୁର୍ବୃତ୍ତ ଟ୍ରକ୍ ସହେତେ ତାଙ୍କର ଧାନ୍ ଚୁରି କରି ନେଇଥିବାର ଅଭିଯୋଗ ଆନିଛନ୍, ଯାହାକି ଅତାବିରା ପୁଲିସ ତାର୍ ତଦନ୍ତ କରିକରି ବର୍ତ୍ତମାନ ଗାଡ଼ିକେ କୁମେଲସିଂହାରେ ଜବତ କରିଛେ। ଆଉ ଇ ଗାଡ଼ିକେ ଜବତ କଲା ପରେ ଅତାବିରା ଥାନାକେ ନିଆଯାଇଥିଲା ବେଲକେ ଅଧିକ ତଦନ୍ତ ଏବଂ ଚୋର୍‌କେ ଧରବାର୍ ଲାଗି ପୁଲିସର ପ୍ରୟାସ ଜାରି ରହିଛେ। ଆସୁନ୍ ସିଧାସଳଖ କଥା ହେମା ଗାଡ଼ିର ଡ୍ରାଇଭର ଯେ ଅଛନ୍ ଏବଂ ଚାଷୀ ଭାଇ ଯାହାର ଧାନ୍ ଚୁରି ହଉଥିଲା, ସେ କାଣା ପ୍ରତିକ୍ରିୟା ଦଉଛନ୍, ଆସୁନ୍ ଶୁନମା। ଅବଦୁଲ ନିଜାମୁଦ୍ଦିନ, ଘର ସୁନାପାଲି, ସମ୍ବଲପୁର। ଇଟା ଶନିବାର ମୁଇଁ ଆନିକିରି ଜଗଦମ୍ବା ରାଇସ୍ ନେ ମିଲ୍‌ରେ ଠିଆଡ଼ କରିଥିଲି ସକାଲେ 10 ବଜେ। ବିଟିଏସ୍ ହେଇଥିଲା, ବିଟିଏସ୍ ଆଉଟ୍ ହେଲା, ଖାଲି ନାଇଁ କଲେ। ଆମେ ଡେଲି ରହୁଛୁଁ, ପଚରଉଛୁଁ, ଖାଲି ନାଇଁ କରବାର୍। କାଲି ବି ଆଇଥିଲୁ ଆମେ, କାଲି ବି କହିଲୁ କି ଗାଡ଼ି ଭିତରେ କରିଦିଅ, ଖାଲି କରିଦିଅ, ଆମର ଅଲ୍ ଇଣ୍ଡିଆ ପରମିଟ୍ ଅଛେ, ବହୁତ ଖର୍ଚ୍ଚା ହଉଛେ, ଡେଲି ଆମକୁ ନାଇଁ ପୋଷାବା ଠିଆଡ଼ ହେଲା, ନାଇଁ ମାନଲେ। ସକାଲେ ଆମକୁ ଜନା ପଡ଼ଲା, ଥାନା ଆଡ଼ୁ ଫୋନ୍ ଆଇଲା କି ତୁମର ଗାଡ଼ି କେନୁ ଅଛେ, କେନୁ ରଖିଥିଲ, ତମେ ଜଲ୍ଦି ଆସ, ନାଇଲେ ଆମେ ଗାଡ଼ି ସିଜ୍ କରମୁ। ଆମେ ଘବରେଇ କରି ପୁରା ଆଇଲୁ। ଜନା ପଡ଼ଲା ଗାଡ଼ି ହେ ଭିତରେ, ତବଲା ଭିତରେ ସେ ଚୋର୍ ନେଇକରି ଯାଇଥିଲା। ଇ ସାଇଡ୍ ନୁ ସୀସା ଭାଙ୍ଗିକରି, ଗେଟ୍ ଖୋଲିକରି ଗାଡ଼ି ନେଇକରି ଯାଇଛେ। ଆଉ ପୁରା ଗାଡ଼ିକେ ନୁକସାନ କରିଛେ, ତିରପାଲ ଭାଙ୍ଗିଛେ, ପୁରା ତିରପାଲ ଫାଟି ଯାଇଛେ, ମାଲ ବି ପଡ଼ିଗଲା, 60-70 ବସ୍ତା ଧାନ ଅଛେ ଆଜ୍ଞା। ନୂଆପାଲି। ଶୁଭମ ସାହୁ। ସେନୁ ଘମାରକଟା। ଆଜ୍ଞା, ଇ ମାନେ ମିଲ୍ ବାଲା ମାନେ ମହା ଯେ ଇଏ କରୁଛନ୍, ଇଟା କିଛି ନାଇଁ କରବାର୍। ବହୁତ ଲେଟ୍ ହଉଛେ ଆଜ୍ଞା, 5-5 ଦିନ ଠିଆଡ଼ ରହେବା ଅଲ୍ ଇଣ୍ଡିଆ ପରମିଟ୍ ଆଜ୍ଞା। ଆମେ କମାମୁ କାଣା କି ଟ୍ୟାକ୍ସ ଦେମୁ କାଣା? ହେଁ? ପୁରା ନୁକସାନ ହେଇଛେ ଗାଡ଼ିର, କମ୍ ସେ କମ୍ 15-20 ହଜାରର ତିରପାଲ ପୁରା, ଆର୍ ରସି ଫସି ଏଙ୍ଗଲ ସବୁ ଭାଙ୍ଗି ଦେଇଛେ। ହଁ, 60-70 ପ୍ୟାକେଟ୍ କି 100 ପ୍ୟାକେଟ୍ ହେଇଥିବା, ପୁରା ପୋଡ଼ି ଯାଇଥିଲା, ପୁରା ପଛାଡ଼ୁ ପୋଡ଼ି ଯାଇଥିଲା। ଆମେ ଏଖିନି ବାନ୍ଧି ବୁନ୍ଧାଇ କରିକିରି ଆମେ ଆନିଛୁ। ଏଇଟା ଫଟୋ ଦେଖୁନ୍ ଆଜ୍ଞା, ଏଇଟା ସୀସା ଭାଙ୍ଗିକିରି ଗେଟ୍ ଖୋଲି, ସୀସା ଦେଖୁନ୍। ଏଇଟା ସୀସା। ଇଆଡ଼ୁ ଖୋଲିଛନ୍ ଚୋର୍ ମାନେ। ଆପଣ ଦ୍ୱାରା କିଛି ହେଇପାରେ, ଚାଷୀ ମାନେ ପୁରା ହଇରାଣ ହଉଛୁ, ଆମେ ବି ହଇରାଣ ହଉଛୁ, ମିଲ୍ ବାଲା ମାନେ ପୁରା ନିଜେ କରୁଛନ୍ ଦାଦାଗିରି, ଖାଲି ନାଇଁ କରବା। କେନ୍ସି ମିଲ୍ କେ? ଘଟଣା ଆଜ୍ଞା, ମିଲ୍ କେ ନୂଆପାଲିନୁ ଜଗଦମ୍ବା ରାଇସ୍ କେ ଆସିଥିଲା ଶନିବାର ଦିନ, ଆଜି 5 ଦିନ ହେଲାନ। ହେଲେ ଖାଲି ତ ନାଇଁ ହେଇପାରବାର୍, ବେଲେ କାଲି ସନ୍ଧ୍ୟାରେ ଆସବ ବୋଲି କହିଥିଲେ। କାଲି ସନ୍ଧ୍ୟାରେ ଆମର ନମ୍ବର ପହିଲା ଥିଲା ସନ୍ଧ୍ୟା ବେଲେ, ବେଲେ କାଲି ସନ୍ଧ୍ୟାରେ ଜାଗା ନାଇନ ବୋଲି କହିଲେ। ବେଲେ ମିଲର ମାନକୁ କହିଲି ଯେ, ଆମର ନମ୍ବର ତ ଅଛେ, ଆଉ କଟା କରିକରି ଭିତରକେ ଢୁକେଇ ଦଉନ୍। ନାଇଁ, ଆମର ନେ ଜାଗା ନାଇନ କିଛି, ଆଉ ଆମେ ଏବେ ଢୁକେଇ ନାଇଁ ପାରୁ। ତୁମେ କାଲି ସକାଲେ ଆସବ, ଆଉ କାଲି ସକାଲେ ତୁମେ ଖାଲି କରିକରି ଯିବ ବୋଇଲେ। ବେଲେ କାଏ ସକାଲୁ ଘରୁ ବାହାରୁ ବର୍ଷା ଜୋରରେ ହେଲା, ଆସି ନାଇଁ ପାରୁଥାଇ। ବେଲେ ଯେନ୍ତା ଖବର ପାଇଲୁ, ଏନ୍ତା ଚୁରେଇ ନେଇଯାଇଛୁ, ତ ଗାଡ଼ି କରିକରି ଗାଡ଼ିରେ ଆସ୍ନୁ ବେଲେ ଏଇ ସବୁ ଘଟଣା ଏନ୍ତା ତାର୍ ମାନେ ନେଇକରି ସବୁ ଏଇ ଘଟଣା ହେଇଛି। ମୁଇଁ ବାଟିମୁଣ୍ଡାର ଆଜ୍ଞା, ମୋର୍ ନାଁ ସଞ୍ଜୀବ ସାହୁ। ଇଟା ମୋର୍ ଶଲାର ଧାନ୍ ଥିଲା, ଜଗଦମ୍ବା ରାଇସ୍ ମିଲ୍‌କେ ଆସିଥିଲା। ଏଇଠାନୁ ଟ୍ରକ୍‌ରେ ଧାନ୍ ଚୁରି ହେଇଛେ। ଭାଗ୍ୟବଶତଃ କେନ୍ ଆମଗଜରେ ଧରେ ହେଇକିରି ସେଟା ରହିଗଲା, ନାହେଲେ 560 ପ୍ୟାକେଟ୍ ଧାନ୍ ପୁରା ଚୁରି ହେଇଯାଇଥିତା। ଇଟା ଇହାଦେ ଚାଷୀର ସବୁବେଲେ ଚାଷୀ ଏନ୍ତା ଶିକାର ହଉଛନ୍। 5 ଦିନ 7 ଦିନ ଆସିକିରି ମିଲ୍‌ରେ ଗାଡ଼ି ବାହାରେ ଖାଡ଼ା ରହୁଛେ, ଆର୍ ଚାଷୀ ସବୁବେଲେ ଦୌଡ଼ି ଦୌଡ଼ି ହଇରାଣ ହଉଛେ। ସେଥିରୁ କିଛି ମିଲର ବି କିଛି ସୁବିଧା ନାଇଁ ରଖି, ସିକ୍ୟୁରିଟି ବି ନାଇଁ ଦେଇ, କିଛି ନାଇଁ। ଏନ୍ତା ଯଦି ଚାଷୀ ଶିକାର ହେବା, ଚାଷୀମାନେ କେତେ ଦୂରକେ ଠିକ୍ ରହେବେ? ତ ମାର୍କେଟର ବି କିଛି ସୁବିଧା ନାଇନ ଆଜ୍ଞା। ମାର୍କେଟରେ ନାମ ମାତ୍ର ମାର୍କେଟ, ମାନେ କିଛି ମାର୍କେଟରେ ବି କିଛି ସୁବିଧା ନାଇନ। ମାର୍କେଟର ଧାନ୍ ନାମ ମାତ୍ର ମାର୍କେଟ, ଚାଷୀ ହଇରାଣ ହଉଛନ୍ ଖାଲି। ମିଲରକେ ଆନିକିରି ଧାନ୍ ଚାଷୀମାନେ ନିଜେ ସେନୁ କଟା କରୁଛନ୍ ମିଲ୍‌ରେ, ମିଲ୍‌ରେ ଛଟନି କଟନି ସବୁ ହଉଛେ ମିଲରରେ, ଖାଲି ନାମ ମାତ୍ର ମାର୍କେଟ ରଖିଛନ୍, ମାର୍କେଟର କିଛି କିଛି ଇଟା ନାଇନ। ଚାଷୀ ଖାଲି ଦୌଡ଼ି ଦୌଡ଼ି ଖାଲି ଚାଷୀକେ ହଇରାଣ କରୁଛନ୍, ଚାଷୀର ସୁବିଧା କିଛି ନା ଦେବାର। ଚାଷୀ ଆନିକିରି ଧାନ୍ ମାର୍କେଟରେ ଛାଡ଼ି ଦେଇକିରି ଯିବାର କଥା ଚାଷୀ, କିନ୍ତୁ ଚାଷୀ ସେଥିର୍ ଶିକାର ହଉଛେ କାଁଥିର୍ ଲାଗି? ସେଥିର୍ କଥା ସରକାର କିଛି ନାଇଁ ବୁଝବା।